ଚାନ୍ସ ଦେଇ ପାରୁସ୍ କି ଭାଇନା ବୋଇଲେ ଯେ ନୂଆ ସିଙ୍ଗର ଗୋଟେ ମିଶା ନ ଗୀତ ଗାଇର ଗାଇବାକେ ଚାହିଁତେ ରେ ଭାଇ? ନିହାତି ଭାବରେ ସେଟା। କାହିଁକି ନା ଏବେ ମନେକର ଦେଖ, ତାର ମନରେ ଗୋଟେ ଭାବନା ଅଛି ଯେ ମୁଇଁ ଯେଡ଼େ ବଲ୍ ନେଇକି ଗୋଟେ ଗୀତ ଗୋଟେ କରବି, ଲୋକକେ ନେଇକି ମୋର୍ କଳା ଦେଖାଇବି। ସେ ଚେଷ୍ଟା କଲାନି, କିନ୍ତୁ ସେ ଆଗକେ ବଢ଼ି ନା ପାରଲାନି। ହଁ, ତାର ପାଇଁ ନେଇକି ଆମେ ନେଇକି ଲାଗି ପଡ଼ିକିନା ତାକୁ ନେଇକି ଶିଖେଇବୁ, ଏନ୍ତିକୁ ଏନ୍ତି ଗା। ତ ହ୍ୟାଲୋ ସାଙ୍ଗମନ, ଏବେ ଆମେ ଯିବା BPNP music studio Somnath ଭାଇନାର ଲଗେ। ଆରି ସେ କେନ୍ତି ଏ ମ୍ୟୁଜିକ୍ ଷ୍ଟୁଡିଓ କରଲା, ସେ ବିଷୟ ନେଇକରି ଟିକେ ପାଚରା ଉଚରା ହେବା। ଭାଇନା, ନମସ୍କାର। ନମସ୍କାର। ବୋଇଲେ ତମର ପରିଚୟ ଟିକେ କହ ଆମର ଭିଉଅର୍ସ ମାନକେ। ନମସ୍କାର ସାଙ୍ଗ, ସେ ମୋକେ ପଚାରଲାଇନି, ମୋର୍ ପରିଚୟ ନେଇକି ଦେବାକେ ମୁଇଁ ବାଧ୍ୟ। ମୋର୍ ନାଁ ଆଇଲାନି ସୋମନାଥ ପାଙ୍ଗି। ମୁଇଁ ଲମତାପୁଟର ପିଲା। ମୋର୍ ବି ଗୋଟେ ନେଇକି ଷ୍ଟୁଡିଓ ଗୋଟେ ଅଛି। ଭାଇନା, ବୋଇଲେ ତମେ ଏନ୍ତି କଳା ଲଗେ ବୋଇଲେ କେବେ ଗଲାସ୍ କି ବୋଇଲେ କେନ୍ତି ତମକେ କେ ବୋଇଲେ କଳା ଲଗେ ଯିବା ପାଇଁ କହିଲା କି କେନ୍ତି? ଏବେ ଦେଖ, କଳା ଲାଇନରେ ନେଇକି ସବୁ ଲୋକକେ ଯିବାକେ ଇଚ୍ଛା ଅଛି, ମାତ୍ର ସବୁ ଲୋକ ତ ଯାଇ ତ ହବ ନାଇଁ ନା। ମେନ୍ ହେଲାନି କାଇଟା, ମୋକେ ଯେଡ଼େ ବେଲେ ଆମର୍ ଫ୍ୟାମିଲି ମିଶା ମୋକେ ସପୋର୍ଟ କଲେ, ଏକ। ଦୁଇ ନମ୍ବରରେ ନେଇକି ତମେ ତ ଜାନତେ ରହିଛା, ତାକର ମନର କମେଡି ଫମେଡି ମିଶା ଦେଖତେ ରହିଛା। ହଁ। କୋରାପୁଟିଆ ଏଲପି ଚକ୍ର ବୋଲି ଯେନ୍ଟା ଅଛି କି ନାଇଁ? ହଁ, କମେଡି ଟାଇଗର ଏଲପି ଚକ୍ର। ଆଜ୍ଞା, ଆଜ୍ଞା, ଆଜ୍ଞା। ଭାଇନା, ତମର ବୋଇଲେ ଫାର୍ଷ୍ଟ ଗୀତ ଏକ୍ସପିରିଏନ୍ସ କେନ୍ତି ରହିଲା? ମୁଇଁ ଭଲସେ ଗାଇଦେବି କି ତମକେ ମିଶା ଏନ୍ତି ଡର ରହିଲା କି ଭଲ୍ ହେଇସି କି ନାଇଁ କି ବୋଇଲେ ଏନ୍ତି ଭାବନା ରହିଲା କି ମୁଇଁ ଗାଇ ପାରି ବୋଲି କନଫିଡେନ୍ସ ରହିଲା? ନାଇଁ, ନାଇଁ, ନାଇଁ। ଏବେ ମନେକର ଦେଖ, ମୁଇଁ ଯେଡ଼େ ବଲ୍ ନେଇକି ଗାଇବି ବୋଲିକିନା ମୁଇଁ ଚେଷ୍ଟା କଲିନି, ତ ଲାଗି ପଡ଼ିକିନା ନେଇକି ଗୋଟେ ଜିନିଷ ନେଇକି ସକ୍ସେସ୍ କରବାର ପଡ଼ବ କି ନାଇଁ ଭାଇ? ମୁଇଁ ସେଇ ହିସାବରେ ଯାଇକିନା ନେଇକି ମୁଇଁ ଗାଇ ପାରବି ବୋଲିକିନା ନେଇକି ମୁଇଁ ଯାଇକିନା ମୋର୍ ଟ୍ୟାଲେଣ୍ଟଟା ଦେଖେଇଲି ମୁଇଁ। ମନା ନାଇଁ, ମୋର୍ ଗୁରୁ ବୋଇଲେ ତ କେ ନାଇଁ, ସେନ୍ତି କିଛି ନାଇଁ। ମୋର୍ ଭାଇ ଏକା ମୋର୍ ନେଇକି ବ୍ୟାକ୍ ସପୋର୍ଟ। ସେ ବି ଏବେ ମଧ୍ୟ ନେଇକି ତାଙ୍କର ହିସାବରେ ଏକା ମୁଇଁ ମିଶା ଚାଲିନି, ମନା ନାଇଁ। ତ ସେ ଲୋକର ହାତ ଧରିକିନା ଯାଇଥିଲି ଷ୍ଟୁଡିଓରେ, ମତେ ବହୁତ କିଛି ବି ଗାଇବାରେ ମିଶା ନେଇକି ସାହାଯ୍ୟ କଲେ। ଭାଇନା, ତମେ ଫାର୍ଷ୍ଟ ଗୀତ କେବେ ଗାଇ ରହିଲାସ୍? କୋନ୍ ଷ୍ଟୁଡିଓ ଲଗେ ଗାଇ ରହିଲାସ୍? ମୁଇଁ ତ ଗାଇବାଟା ଗୀତ 2006 ମସିହାରେ ନେଇକି ମୁଇଁ ଗୀତ ଗାଇଲି। ସେ ଗୀତ ବି ନେଇକି ଆମର ଫାର୍ଷ୍ଟ ଗୀତ ମୁଇଁ ଯେତେବେଳେ ନେଇକି କଟକରେ ନେଇକି ମୋର୍ ଭାଇ ଯାଇକିନା ଗାଇଥିଲା, ମୁଇଁ କଟକରେ ନେଇକି ତାର ସହିତ ମୁଇଁ ନେଇକି ଯାଇପାରିଲି ନାଇଁ। ଯେଡ଼େ ବେଲେ ନେଇକି ମୁଇଁ ଫାର୍ଷ୍ଟ ନେଇକି ମୋର ଢେମସା ଟିଭି ଯୋଉଟାକି ନେଇକି ଆମର ଲାଲୁ ମିଶ୍ର, ହଁ, ତାଙ୍କର ଷ୍ଟୁଡିଓରେ ମୁଇଁ ଫାର୍ଷ୍ଟ ଗାଇଛି। ମନା କରୁନାହିଁ, ମୁଇଁ ଗର୍ବ କରୁନାହିଁ। ତାଙ୍କର ଷ୍ଟୁଡିଓରେ ହିଁ ନେଇକି ମୁଇଁ ଫାର୍ଷ୍ଟ ଗାଇକିନା ପଇସା ପତର ନାଇଁ, ହଁ, ବୋଲିକିନା ମୁଁ ବି ନେଇକି ପୁରା ପଛରେ ରହିଯାଇଥିଲି। ହେଲେ ପଇସା ପତର ପାଇଁ ବୋଲି କିଛି କରି ନ ପାରତେ ରହିଲାସ୍? ଆଜ୍ଞା, ଆଜ୍ଞା। ଏବେ ବୋଇଲେ ଏବେ କେନ୍ତି ଷ୍ଟୁଡିଓ ପାଇଁ ଏତେ କେନ୍ତି ବୋଇଲେ ତମର କେନ୍ତି ଷ୍ଟୁଡିଓ ମିଶା ଏବେ କରିଦେଲାସ୍? ଏବେ ଦେଖ, 2000, 3000 କି 4000, 5000 ଟଙ୍କା ନେଇକି ମତେ ନେଇକି ଲୋକ ନେଇକି ଦେଇଦେବେ କି ଆମର ଘରେ ମିଶା ମାଗଲେ ମିଶା ଦେଇଦେବେ, ଡେଲି ତ ଦେବେ ନାଇଁ ଭାଇ। ତ ମୁଇଁ ମିଶା ନେଇକି କାମ ଦାମ କରିକିନା ନେଇକି ଗୀତ ପାଇଁ ବହୁତ ପରିଶ୍ରମ କରିଛି। ତା ବାଦେ ନେଇକି ନିଜେ ଗୋଟେ ଷ୍ଟୁଡିଓ ଗୋଟେ କଲେ ଭଲ ରହିତା। ମୁଇଁ ତ ନେଇକି ଅଲଗା ଷ୍ଟୁଡିଓରେ ଯାଇକିନା ଗାଉଛି, ସେଇ ହିସାବରେ ମୁଇଁ ନେଇକି ଭାବିକିନା ନେଇକି ନିଜେ ଷ୍ଟୁଡିଓ କରିକିନା ଏବେ ନିଜେ ନେଇକି ମୁଇଁ ବି ଟିକେ ଟିକେ ଚଲେଇଛି ଆଉ। ହେଲେ ଭାଇନା, ଆଗକେ ଆରି ଷ୍ଟୁଡିଓ ଏନ୍ତି ବୋଇଲେ ବଡ଼ ହେଇସି, ଆରି କେନ୍ତି କାଇଟା ଭଲସେ ଟିକେ ଆରି ସବୁ କିଛି ବୋଇଲେ ପ୍ରିପାରେସନ୍ ଯେତ୍କି ସବୁ ଷ୍ଟୁଡିଓ ଟିକେ ବଡ଼ କରବା ପାଇଁ ସେନ୍ତି ଛାଇଲାସ୍ ନି କେନ୍ତି ଭାଇନା? ନିହାତି ଭାବରେ ସେଟା। ଏବେ ଦେଖ, ସାନରେ ସାନ ଲଗେଉନି ଆକା ବଡ଼ଟା ହେବାର ଅଛି। ଏବେ ଦେଖ, ମୋର୍ ଷ୍ଟୁଡିଓ ତ ଏବେ ବର୍ତ୍ତମାନ ନେଇକି ପୁରା ପଛେ ଅଛି। ବାସ୍, ସବୁଠୁ ନେଇକି ସାନ ଷ୍ଟୁଡିଓ ବୋଲି ମିଶା ଚଳେ। ମୁଇଁ ଆଗକୁ ଏବେ ନେଇକି ଏ ବର୍ତ୍ତମାନ ପାଇଁ ମୁଇଁ ଆଗକୁ ନିହାତି ଭାବରେ ବଡ଼ କରିବି, ଆରି ଆଗକୁ ବଢ଼ବା ପାଇଁ ଚେଷ୍ଟା କରିବି। ବୋଇଲେ ଭାଇନା, ଆମର ଏ ଲମତାପୁଟ କେ ତ କେ ଷ୍ଟୁଡିଓ କରତ ନାଇଁ। କାହିଁକି ବୋଇଲେ କେଡ଼େ ବଲ୍ ଇନକମ୍ ହେଇସି କି ନ ହେ କି, କେଡ଼େ ବଲ୍ ଲସ୍ ଲଗେ ପଡ଼ିଯିବି କି କାଇଟା ବୋଲି କରି କେ କରତ ନାଇଁ। ତମେ କେନ୍ତି ଭାଇନା ବୋଇଲେ ସେ ସବୁ କିଛି ନ ଭାବି କରି ଏତେ ବଡ଼ ଏନ୍ତି ବୋଇଲେ ଏନ୍ତି ଷ୍ଟୁଡିଓ ଲଗେ ଲାଗି ପଡ଼ଲା ସାର୍, ଷ୍ଟୁଡିଓ କରଲା? ଦେଖ ଭାଇ, ଗୋଟେ କଥା ଗୋଟେ ଶୁଣ। ଏବେ ବର୍ତ୍ତମାନ ପାଇଁ ନେଇକି ଆମର ଲମତାପୁଟରେ ଏବେ କେତେ କଳାକାର ନେଇକି ଅଛତ କି ନାଇଁ, ସେ ମନର ପାଇଁ ବୋଲି ହିଁ ନେଇକି ମୁଇଁ ନେଇକି କଲି, ସେମିତି କିଛି ନାହିଁ। ମୁଇଁ ସବୁବେଳେ ଆନା ଜାନା ଯିବା ଆଇବା ପାଇଁ ନେଇକି ପୁରା ଅସୁବିଧା। କଟକ, ଜୟପୁର ଏ ଯାକ ଯାଇକିନା ନେଇକି ମୁଇଁ ଗୀତ କରବାଟା ନେଇକି ମୋର୍ ପାଇଁ ବହୁତ ନେଇକି ମାନେ କଷ୍ଟ ହେଇଯାଏ। ସେଟା ପାଇଁ ବୋଲିକିନା ମୁଇଁ କାଇଟା ଚାହିଁଲି କି ଲମତାପୁଟରେ ଅନେକ ଅନେକ ଲୋକ ଅନେକ ଅନେକ ବେପାର କଲେନି। କେ ତ ଦୋକାନ କଲାନି, କେ ତ ନେଇକି ଫଟୋ ଷ୍ଟୁଡିଓ ଅଛି, କାର ତ ନେଇକି ଗୋଟେ ଡାଉନଲୋଡ ସେଣ୍ଟର ଅଛି, ସବୁ ପ୍ରକାର ଜିନିଷ ନେଇକି ଲମତାପୁଟେ ଅଛି, ମନା ନାଇଁ। ମୁଇଁ ଚିନ୍ତା କଲି, ତ ମୋର୍ ବି ନାଇକି ସେ କଳା ପ୍ରତି ନାଇକି ମୋର୍ ବହୁତ ନାଇକି ଇଣ୍ଟରେଷ୍ଟ। ସେଟା ପାଇଁ ବୋଲିକିନା ନାଇକି ମୁଇଁ ଗୋଟେ ଷ୍ଟୁଡ଼ିଓ ଗୋଟେ କଲେ ଲମତାପୁଟରେ ବଢ଼ିଆ ଚାଲବ ବୋଲିକିନା ମୁଇଁ ନାଇକି ଚିନ୍ତା କରିକିନା ନାଇକି ଷ୍ଟୁଡ଼ିଓ କଲି। ଏବେ ବର୍ତ୍ତମାନ ପାଇଁ ଷ୍ଟୁଡ଼ିଓ ମିଶା ଚାଲଲାନି, ଆରେ ମତେ ମିଶା ଗୋଟେ ଦୁଇ ପଇସା ନାଇକି ମିଳୁଛି ବି, କାହିଁକି ମୁଇଁ ମିଛ କହିବି ନାହିଁ। ତାର ଅଣ୍ଡରରେ ହିଁ ନାଇକି ମୁଇଁ ନାଇକି ଚାଲୁଛି। ମୁଇଁ ସେ ଷ୍ଟୁଡ଼ିଓ ଲଗେ ନୂଆ ନୂଆ ଯେତେ ନାଇକି ସବୁ ଗୀତ କୁଡ଼ିଆ ମାନେ ଅଛତ୍ କି ନାଇଁ, ସେ ମନକେ ନାଇକି ମାନେ ଆଗକେ ବଢ଼ାଇବି ବୋଲିକିନା ମୁଇଁ ମିଶା ଚେଷ୍ଟା କଲିନି। ଏ ଗୀତ ଗୋଟେ ଗାଇବି କି ମସ୍ତ ଗାଇବି ବୋଲି ଭାବିଲାନି। ଆରେ ଗୋଟେ ଟାଇମ୍ ଲଗେ ନାଇଁ, କେଡ଼େ ବଲ ଭୁଲ ହେଇଯାଇସି କି, ଅଇସି କି ନାଇଁ, ଠିକ୍ ଅଇସି କି ନାଇଁ ବୋଲି ଭାବିଲାନି। ତାଙ୍କେ ମାନେ ମିଶା ଚାନ୍ସ ଦେଇ ପାରୁସ୍ କି ଭାଇନା ବୋଇଲେ ଯେ ନୂଆ ସିଙ୍ଗର ଗୋଟେ ମିଶା ନୂଆ ଗୀତ ଗାଇର ଗାଇବାକେ ଚାହିଁତେ ରେ ଭାଇ? ନିହାତି ଭାବରେ ସେଟା। କାହିଁକି ନା ଏବେ ମନେ କର ଦେଖ, ତାର ମନରେ ଗୋଟେ ଭାବନା ଅଛି ଯେ ମୁଇଁ ଯେଡ଼େ ବଲ ନେଇକି ଗୋଟେ ଗୀତ ଗୋଟେ କରବି, ଲୋକକେ ନେଇକି ମୋର କଳା ଦେଖାଇବି। ସେ ଚେଷ୍ଟା କଲାନି, କିନ୍ତୁ ସେ ଆଗକେ ବଢ଼ି ନା ପାରଲାନି। ହଁ, ତାର ପାଇଁ ନେଇକି ଆମେ ନେଇକି ଲାଗି ପଡ଼ିକିନା ତାକୁ ନେଇକି ଶିଖେଇବୁ, ଏନ୍ତିକୁ ଏନ୍ତି ଗା। ଗାଇବା ଉପରେ ଥିଲା ତାର ନେଇକି କନଫିଡେନ୍ସ, ସେ ଗାଉ। ତ ଧନ୍ୟବାଦ ଭାଇନା, ଏତକି ଟାଇମ୍ ଦେଲା ପାଇଁ। ଧନ୍ୟବାଦ। ତମର ସହ ମିଶି କରି ବହୁତ ଖୁସି ଲାଗଲା କି ଆରେ ତମର ଲାଇଫ ଷ୍ଟାଇଲ ଶୁନି କରି ବହୁତ ଭଲ ଲାଗଲା। ତ ସାଙ୍ଗମନ, କେ କେ ଗୀତ ଗାଇବାକେ ଚାହିଁଲାସନି ବୋଇଲେ ଆମର ବିପିଏନପି ଷ୍ଟୁଡ଼ିଓ ଲମତାପୁଟ ଆସିକରି ଗୀତ ଗାଇ ପାରାସ। ତ ନୂଆ ନୂଆ ସିଙ୍ଗର ମନକେ ମିଶା ଆମର ଭାଇନା ଚାନ୍ସ ଦେଇସି। ଆରେ ଯେ କି ବିଲକୁଲ ଗୀତ ନ ଗାଇରତ, ଗୀତ ଗାଇବି ବୋଲି କରି ଗୋଟେ କଳା ଗୋଟେ ରହିସି କି ମୁଇଁ ଗୋଟେ ଦିନ ମୁଇଁ ମିଶା ଗୀତ ଗାଇବି। ଅଲଗା ଅଲଗା ସିଙ୍ଗର ମନର ଯେତକି ସବୁ ଆମର କୋରାପୁଟିଆ କି ଯେତକି ସବୁ ଅଲଗା ଅଲଗା ସିଙ୍ଗର ମନର ଗୀତ ମନ ଶୁନି କରି ମୁଇଁ ମିଶା ଗୋଟେ ଦିନ ଗାଇବି ବୋଲି କରି ଗୋଟେ ଭାବନା ରହିସି ମନେ। ତ ସାଙ୍ଗମନ, ନିହାତି ତମେ ମିଶା ଗାଇ ପାରାସ ଆମର ବିପିଏନପି ଷ୍ଟୁଡ଼ିଓ ଲମତାପୁଟ ଲଗେ। ତ ସାଙ୍ଗମନ, ଡେସ୍କ୍ରିପସନ ଲଗେ ଭାଇନାର ନମ୍ବର ଦେଇଦେବେ ବି, ଯୋଗାଯୋଗ କରି ପାରାସ। ନମସ୍କାର।